ହ୍ୟାଲୋ ଗାଇସ୍, ତ ଆଜ୍ ଆମେ ଯାଉଛୁଁ ଗୁଟେ ଜିନିଷ୍ ଧରିକରି, ଯେନ୍ଟା କି ତୁମକେ ବି ଦେଖାମୁ, ତୁମେ ବି ଦେଖିପାରବ। ତ ଚଲ, ହେ ଜିନିଷ୍ ନେ ଭେଟ ହେବା। ଆମେ ପଲେଇ ଆଇଛୁଁ ଇଟା କକରା ଧରିକରି ଆମର୍ ୱାଟରଫଲ୍‌କେ। ତ ଇନେ ପାଏନ୍ ଲାଗି ଜନା ନି ପଡୁଥିବା, ଏତେ ସାଉଣ୍ଡଟା ଶୁନା ନି ଯାଉଥିବା। ବାକି ଏଖେନ୍ ଇନେ ଆମେ କକରା ଧରି ପଲେଇ ଆଇଛୁଁ ବହୁତ ଲୋକ୍। ତ ଦେଖ, ଏଖେନ୍ କକରା ଧରମୁ, କେନ୍ତା ଧରସୁଁ ଯେ। ଇଟା ସଭେ ଧରୁଛନ୍ ବୋଇଲେ ମୁଇଁ ହେଲେ ଗୁଟେ ଧରି ଦେଖି କହୁଛେଁ। ଆଉ କକରାକେ ଇହାତେ ଦେଖି ପାରୁଥିବ, ଦିଖୁଛେ ହେଲେ ପୁରା କ୍ଲିୟର ଦିଖୁଛେ। ଦେଖ, ମୁଇଁ ଧରି ପାରସିଁ କି ନି ପାରେ ଏଟା। ୱାଓ, ମୁଇଁ ଗୁଟେ କକରା ଧରି ପକାଲି। ଇଏ ଦେଖି ପାରୁଥିବ, ତାର୍ କେଡ଼େ ବଡ଼େ ବଡ଼େ ଦାର୍ ଅଛେ ଯେ ଏଥି ଚାବି ଦେବା ହେଲେ ଅଧା ଶିକାର ବାଗି ଦେବା। ତ ଆମେ ଛୁଟେ ଛୁଟା କରିକିନା ଧରି ପକେଇଛୁଁ ଇଟା। ପାଞ୍ଚ ଛଅଟା ତ ଧରିଛୁଁ କଙ୍କରା କହ। ଆଉ ବି ଧରମୁ, ଏଥି ଜରିଆ ଭରି କରି ନେମୁ ଆଜ୍, ଦେଖୁଥ ତୁମେ ଖାଲି। ତ ଏଟା ଆମେ ଉପର୍ ଦି ଟିକେ ଚଘଲୁ, ଏଖେନ୍ ଦେଖି ପାରୁଥିବ ଏଟା ପଥର ଉଲ୍ଟେ ଉଲ୍ଟେ କଙ୍କରା ଧରୁଛନ୍। କଙ୍କରାକେ ହେନ୍ତା ହିଁ ଧରା ଯାଇସି, ହେରା ପଥର ଭିତରେ ଲୁକି ଯାଇଥିସନ୍। ତ ହେ ପଥରକେ ଅଲଗାବ ହେଲେ କଙ୍କରା ବାହାରଲେ ଧରବ। ଏଟା ଦେଖି ପାରୁଥିବ, ଏଇନେ ସଭେ ବସିଗଲେ ଏଖେନ୍ କଙ୍କରା ଧରିକାନି। ତଲ୍ ଦିନୁ ବି ଆଉଛନ୍। ଯୁଡ଼େ ଧରୁଛନ୍। ଏକ ଠନିଆ ତ ଧରଲେ କେତେ ଧରବ, ଗୁଟେ ଠନେ କେତେଟା କଙ୍କରା ବାହାରବେ କହ? ହେଥିର୍ ଲାଗି ଏକ ଠନିଆ ତ ଧରି ନି ହୁଏ ବୋଲେ ଆମେ ହେଲେ ଉପର୍ ଦି ଯୁଡ଼େ ଚଘୁଛୁଁ। ଇ ବଡ଼େ ବଡ଼େ ପଥରକେ କାଏଁ ଅଲଗାବ? ବଡ଼େ ବଡ଼େ ପଥର ବହୁତ ଓଜନ। ଛୋଟ ଛୋଟ ପଥରକେ ଅଲଗାସୁଁ, ଯେନ୍ଟା ବାହାରସନ୍ ଧରସୁଁ। ଇନେ ଗୁଟେ ଦେଖୁଛ କେନ୍ତା ପଥର ତଲେ ଢୁକି ଯିବାର ବେଲ୍ ନେ। ତ ମୁଇଁ ତ ଆଇଲି ଖନୁ ଖାଲି ଗୁଟେ ନ ଧରଛେଁ। ଆଉ ସେ ମୋବାଇଲ ଭିଡିଓ ବନାବାର ଆଉ ଜରି ଧର ମତେ ଧରେଇ ଦେଇଛନ୍ କଙ୍କରାକେ ଦେଖୁଛ। ତ ଏଇଟା ଧରତେ ଧରତେ ଆମେ ଏଇଟା ଆମର୍ ପୁରା ଯେନ୍ ମେନ୍ ଝରଣାରେ ପଲେଇ ଆଇଛୁ। ଇନେ ଯୁଡ଼େ କଙ୍କରା ଧରବ। ୱାଟରଫଲ୍‌ର ମେନ୍ ଲୋକେସନ୍। ଇ ତଲେ ତଲେ କାଏଁ ଦେଖବ, ପୁରା ବହୁତ କଙ୍କରା ଲୁକି ଥିସନ୍। ଆଉ ଗୁଟେ ଦେଖ, ଏଟା ଛୁଟେଟା ଗୁଟେ। ଆଉ କାଏଁ ଆଉ ଦେଖାବି, ବହୁତ ହେନ୍ତା ତଲେ ତଲେ ଲୁକି ଥିସନ୍। ହେଟା କାଏଁ ଧରବ, ଏଟା ଧରା ନି ଦିଏ, ହେଟା ଢୁକି ଦେବା, ହାତ ଲମାବ କି। ଏ ରେ ଭଇଆ, ଭାଗି ଦେଲା ହୋ। ହେଇଥିଲା। ଯେ ଲତ୍। ଏଦି ଯେ ଦୁଇଟା ଲଢ଼ି ଯାଉଛନ୍। ଚଲ୍ ତ ଦେଖୁଁ। ହଇ ବୋନେ। କିଏ କହୁଛୁ ମୁଇଁ? ହଇ, ତୁଇ ଆଉଟା ଜାନିଛେ, ହେଁ? ଦେ, ଭର୍, ଭର୍, ଭର୍। ନି ବାହାରବା, ବାହାରିଲେ। ଦୁଇଟା। ଚଲ୍, ଛାଡ଼୍, ଜାକି ଦେ। ଚଲ୍, ଛାଡ଼୍, ମୁଇଁ ଧରିଛେଁ। झोली में भरो भैया, झोली में भरो। What? Bro. ନିନ, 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 ନିନ। ସବୁନେ କଙ୍କରା ନି ବାହାରନ୍, ଯେନେ ଯେନ୍ତା ବାହାରଲେ ବାହାରସନ୍। ସବୁ ପଥର ତ ହେନ୍ତା ସମାନ ନି ଥାଏ କହ, ସବୁ ପଥର ଥି କଙ୍କରା ନି ବାହାରନ୍, ଯେନେ ଯେନ୍ତା ବାହାରସନ୍ କଙ୍କରା। ତ ଚଲ ଦେଖ ଆଉ ଧରୁଥ କକରା। ଆଉ ଘାଏ କର, ଆଉ ଘାଏ କର। ଏବେ କେଡ଼େ ବଡ଼ କକରା କେ ପୁଲୁଛନ୍ ଯେ ଇଟା କକରା କଚି ପଥର କେ, କେଡ଼େ ବଡ଼ ପଥର କେ। ନାଇଁ ନ, ନାଇଁ ନ। ଆମେ ଭିଡିଓ ଦେଖି ଦେଖି କକରା ଧରି ଧରି ଗୁଟେ ବଢ଼ିଆ ଜିନିଷଟେ ପାଇଗଲୁ। ଏଠି ଦେଖି ପାରବ। ଟେଟଙ୍ଗା ସ୍ପାଇଡରମ୍ୟାନ। ଦେଖି ପାରୁଥିବ। ଓ ଭାଇ। ତ ଆମେ ଏଟାକେ ଛଡ଼େଇ ଦଉଛୁ। ଯାଉ ଛଡ଼େଇ ଦେ ଟିକେ ଯା। ବିଚରା ଗୁଲଗୁଲା କେନ୍ତା ଫସିତା, ଏଇଟା ଛଡ଼େଇ ଦଉଛୁ ଏଖେନ୍। जा, जी ले अपनी जिंदगी। କଙ୍କଡ଼ା ଧରବାର୍ ଥି କେନ୍ତା ଲାଗି ପଡ଼ିଛନ୍ ଯେ, ହେନେ ଦୁଇ ପଟ, ଇନେ ପଟେ, ତାର୍ ବାଦ୍ ହେନେ ଦୁଇ ପଟ, ଗୁଟେ କଖଲ ଭିତରେ ଢୁକିଛେ, ତୁମକେ ନି ଦେଖୁଥିବା। ଆର୍ ସେନୁ ମୁଇଁ ଗୁଟେ ଇନେ। ତ ଆମେ କଙ୍କଡ଼ା ଧରତେ ଧରତେ ଉପର ପଲେଇ ଆଇଲୁନ, ଆଉ ଗୁଟେ ଜାଗା ଭଲ୍ ଜାଗା ନାଇଁ, ଇନେ ଗୁଟେ ଭଲ୍ ଜାଗା ଗାଧି ପଡ଼ତେ। ଧରିଛୁଁ ଯେତେ ଧରବାର୍ କଥା, ଜରିଏ ତ ଧରିଛୁଁ କହ, ଦେଖି ପାରୁଥିବ, ଜରିକି ପୁରା କେଜି ଜରିଏ, ଏତ୍କି କେ ଏତ୍କି ଧରିଛୁଁ। ଦେଖି ପାରୁଥିବ, ଆମେ କଙ୍କଡ଼ା ଧରି ଧରି ପୁରା ତ ମୁଡ଼ିକେ ପୁରା ପଲେଇ ଆଇଲୁ, ଯେନୁ କି ଝରନା ଷ୍ଟାର୍ଟ ହେସି, ମାନେ ଉପର ଦି ଖେତ୍ ଗୁରା ଅଛି କହ, ହେନ୍ତା ଝରନା ପଥର ବାଲା ନିନ, ଖେତି ପାଏନ୍ ବହି ବହି ଆଉଛେ, ଇରା ଯାକର ଅଛି। ତ ଏତ୍କି ଦୂର କଙ୍କଡ଼ା ଧରତେ ଧରତେ ପଲେଇ ଆଇଲୁନ। ଆଉ ଗୁଟେ କଙ୍କଡ଼ା ଦେଖୁଛେ ତୁମକେ, ଦେଖ, ପୁରା ଛୁଟେଟା ଅଛି, ବାକି ବଢ଼ିଆ ଜାଗା। ପାଏନ୍ଟା ହଲି ଯାଉଛେ, ହେଥିଲାଗି ନି ଦିଖବାର୍। ମୋର୍ ନୁ ଭାଗି ଦେବି କହେସି ଯେ ଭାଗି ପାରବା କେଁ କହ। ଏଇ ପାରୁଥିବେ କଙ୍କଡ଼ାଟା କେଡ଼କିଟା ଅଛି ଯେ। ଆମେ ଏତ୍କି ଦୂର ପଲେଇ ଆଇଲୁନ, ଯେନ୍ ଆମର ଆଗ୍ ଦି ଦୁଇ ଜଣ ଆଉଥିଲେ। ଚଲ, ହେ ଦୁଇଟା କେତେ କଙ୍କଡ଼ା ଧରିଛନ୍ ଦେଖୁଁ। ଇ ଯାକର ଲାଷ୍ଟ ମୁଡ଼ି, ଇଟା ଏଣ୍ଡ ଯାକ। ଏଟା ମୋର୍ ବାଣ ବାଗିର୍ ବାନ୍ଧିଛି। ଯେନ୍ ଲାଷ୍ଟ ମୁଡ଼ିର କଥା କହୁଥିଲି, ହେଟା ହେଇ ଲାଷ୍ଟ ମୁଡ଼ି ଦେଖ। ଇନୁ ଯେତେ ଆଗ୍ ଦି ଉପର ଦିଖେ, ତ ଯେନେ ଯେନ୍ତା ପଥର ଟିକେ ଭଲ୍ ଅଛେ କହ, ପିକନିକ୍ ଜାଗା ଉପର ଦି ଭଲ୍ ଭଲ୍ଟା ଅଛେ। ଏତ୍କି ଦୂର। ଇଦି ତିନ୍ ଲୋକ୍ ଅଛୁ ଆମେ। ଆଉ ଇଟା ଇ ଲୋକକେ ଦେଖି ପାରୁଥିବ, କକରା ଦେଖବା କି ଯେନ୍ ଡାଇଲଗଟେ ମାରିଦେବା ଯେ ପୁରା ତାର୍ ଖାନଦାନ ଉଡ଼େଇ ଦେବି, ବାକି କକରା ଧରି ନି ପାରେ। ଏଖେନ୍ ଯାକର ଗୁଟେ କକରା ଖୁଜୁଛେ ନ ଇ ଲୋକଟା। କାଁ କରବ, ଗେଜା ତେତା ଲୋକେ ଧରି ନି ପାରେ। ଇଟା ଆମେ ନଲିଆ ଏରିଆ ପଲେଇ ଆଇଲୁନ। ଆମେ ତିନ୍ ଜଣ, ସାଥି ଦୁଇ ଜଣ, ଆଉ ତିନ୍ ଲୋକ୍ ହେ ତଲ୍ ଦି ରହିଯାଇଛନ୍, ନିଆ ଅଛନ୍ ଏଖେନ୍ ଯାକର, କାଣା ଧରୁଛନ୍ କି ଜାନେ। ଇଟା ଆମେ ତଲ୍ ନୁ ଉପର୍ ପଲେଇ ଆଇଲୁନ। କଙ୍କରା ଧରି ଧରି କେତେ ପଥର ଉଚାବ, ଉଚେଇ ଉଚେଇ ହେଲେ ହାତ୍ ଦୁଖେଇ ଯିସି। ବୋଇଲେ ଇଟା ମତେ ପାଏନ୍ ଶୋଷ ଲାଗିଗଲାନ ବୋଇଲେ କାଁ କରବ? ପାଏନ୍ ଟିକେ ହେଲେ ପିଇସି କହି କରି ଇନର୍ ପାଏନ୍ ଟିକେ ପିଉଛେଁ ଏଖେନ୍। ଏତେ ସୁସେଇ ହଉଛେଁ ଯେ କାଁ କରବ, କୁରେ ପତର୍ ଥି ତାକେ ଉଭେ ଉଭେ କୁରେ ପତର୍ ଥି ପାଏନ୍ ପିଇ ଦଉଛେଁ। ଘୁଏର୍ ଶୋଷ ଲାଗଲା ବୋଇଲେ କାଁ କରବ, କୁରେ ପତର୍ ଗୁଟେ ଟୁଲ୍ଲି ଆଉ ହେଥିନ ପାଏନ୍ ପିଇ ବସଲି ରୋବୋ ରୋବୋ, ଆଉ କାଁ କରବ। ସୁସେ ତ ପୁରା ଦିମାଗ୍ ଖରାପ୍ ହେଇଯାଇଥାନ। ଆମେ ଇଟା କଙ୍କରା ଧରି ଧୁରା କରି ଏଖେନ୍ ତଲ୍ ଦି ଉତରୁଛୁଁ। ପୁରା ଉପର୍ ଯାକର୍ ଯାଇଥିଲୁ, ଯେତେ ଧରି ପାରଲୁ ଧରଲୁ, ଏନ୍ ତଲ୍ ଦି ଉତରୁଛୁଁ। ଚଲ ଏଟା ଧୁଇମା ଏଖେନ୍। ଇନେ କେ କେ ଭୁଜି ଆସିକରି ଦେଖୁଛ, ଏଟା ବାମ୍ବୁ ବାଲା ରାନ୍ଧି ଦେଇଛନ୍। ଆଉ ହେନେ ଏଖେନ୍ କଙ୍କରାର ତାର୍ କାର୍ଯ୍ୟକର୍ମ ଶୁରୁ ହଉଛେ। ତାର୍ ଚିର ଫାର ଟିକେ ଶୁରୁ କଲେନ ହେନେ। ଏଟା ଆମର୍ ବେଡ଼ା ଥେ ତାକେ ଦେଖି ପାରୁଥିବ, କାଁ କରୁଛେ, ଛୁଆ ବୁଦ୍ଧି ତାର୍ ନିଆ ଯାଏ। ବେଡ଼ା ଥେ ତା ନି କହେବ, ଏଇଟା ସବକର୍ ନୁ ଏତକା କଙ୍କରା ଧରିଛେ, ଆଉ ଇନେ ଆସିକରି ଛୁଆ ବୁଦ୍ଧି କରୁଛେ। କଙ୍କରା ଧରବାର୍ ଥିଲା ଧରଲୁ, ଫେନ୍ ଗାଧମୁ ଆଉ ଘର୍ ଯିମୁ। ତ ଏଇନେ ଆମର୍ ବ୍ଲଗ୍‌କେ ଏଣ୍ଡ କରୁଛୁ। ଜୟ ଶ୍ରୀ ରାମ।